ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନଙ୍କୁ ମୋର୍ ନମସ୍କାର, ସାନମାନଙ୍କୁ ମୋର୍ ବହୁତ ସାରା ଆଶୀର୍ବାଦ, ଭଲ ପାଇବାର। ସୁନନ୍ଦା ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଇଟା 4:30 ହେଇଥିଲାନ, ଆଉ ମୁଇଁ ଖାଉଛେଁ ଟୋଷ୍ଟ ଆଉ ଚା ପିଉଛେଁ। ଆଉ ଚା ପିଇ ସାରିଲେ 4:30 ବଜୁ ଇଟା ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରମି। ନାଇଟ୍ ଡ୍ୟୁଟି ଅଛେ, ତ ଡ୍ୟୁଟି ଯିବେ ଖାଇକରି, ସେଥିର୍ଲାଗି ଜଲ୍ଦି ରାନ୍ଧବାର୍ ଲାଗି ପଡୁଛେ। ଏଟା ମୁଇଁ ଆଲୁ ପୁଟଲ୍ କଷା କରମି, ତ ପୁଟଲ୍‌କେ ଛାଛି ଦଉଛେଁ ଟିକେ। ଆଉ ଆମର୍ ଇ ଗାଁନ ଅଷ୍ଟପ୍ରହରୀ କରୁଛନ୍, ତ ଆପଣମାନଙ୍କୁ ଶୁଭଉଥିବା ବି ଟିକେ, ଭଏସ୍ ଓଭର୍ ଦେଲା ବେଲେ ତ ଯେନ୍ତା ହେଲେ ବି ଆବାଜ ଆସ୍ବା। ଆଉ ଆଲୁ ପୁଟଲ୍ ଛାଛି କରି କାଟିଦେଲି। ତାପରେ ଇଟା କଢ଼େଇ ବସେଇ କରି ତେଲ୍ ଦେଲିନ, ଆଲୁ ପୁଟଲ୍‌କେ ଟିକେ ଫ୍ରାଏ କରିଦେମି। ଅଧା ଫ୍ରାଏ ହେଇଗଲାନ ଆଲୁ ପୁଟଲ୍, ଆଉ ଅଧା ଫ୍ରାଏ ହେଲା ପରେ ମୁଇଁ ଦେଇଛେଁ ହଲ୍ଦି। ଦେଖୁନ୍, ଆଗରୁ ବି ଯଦି ହଲ୍ଦି ଦେଇଦେଲେ ପୁଡ଼ି ଯାଏସି, ସେଥିର୍ଲାଗି ମୁଇଁ ଅଧା ଫ୍ରାଏ ହେଲା ପରେ ଦେଇଛେଁ ହଲ୍ଦି। ଆଉ ହେଇଗଲା ପୁରା ପରେ ଇଟା ବାହାର କରିଦେଇଛେଁ। ଆଉ ସେହି ତେଲ୍ ଥି ପିଆଜ ଦେଇଦେଲି। ଆଉ ମସଲାରେ ନେଇଥିଲି ଦୁଇଟା ଲବଙ୍ଗ, ଅଦା ଟିକେ, ଆଉ ମସଲା, ଲେସୁନ୍, ଶୁଖା ମିର୍ଚା ନେଇଥିଲି, ଆଉ ଟମାଟର ଦୁଇଟା, ଟମାଟର ଦୁଇଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଆଉ ମସଲାଟା କଷି ହେଲା ପରେ ମୁଇଁ ଦେଇ ଦେଇଛେଁ ଟମାଟର। ଟମାଟରକେ ଟିକେ ଭାଜିଦେମି, ଟମାଟର ଥି ନୁନ୍ ବି ଦେଇଦେମି, ଆଉ ଟମାଟର ମସଲାକେ ଟିକେ ଭାଜିଦେମି। ଦେଖୁନ୍, ଟମାଟର ମସଲା ପୁରା ହେଇଗଲାନ କଷି। ତାପରେ ଦେଇ ଦେଇଛେଁ ଆଲୁ ପୁଟଲ୍। ଆଉ ସେଥି ଦେମି ମିଟ୍ ମସଲା। ମିଟ୍ ମସଲା ଦେଲେ ବି ଚଲବା କି ଚିକେନ୍ ମସଲା ଦେଲେ ବି ଚଲବା, ଟେଷ୍ଟ ଲାଗ୍ବା ମିଟ୍ ମସଲା ଦେଲେ। ଆଉ କେତେ ସୁନ୍ଦର ହେଇଗଲା ଆଲୁ ପୁଟଲ୍ କଷା। ଏଟା ଚୁଇଲ୍ ଥି ମୁଇଁ ବସେଇଥିଲି ଭାତ୍, ବେଲେ ଏଟା ପାଏନ୍ ଗରମ୍ ହେଇଯାଇଥିଲାନ, ତ ଚାଉଲ୍ ଲଗେଇଦେଲି। ଆଉ ଆସ୍ଲି, ଆଉ ଏଟା ଫେର୍ ଦାଇଲ୍ ବସଉଛେଁ। ତ ଦାଇଲ୍ ପାଏନ୍ ବସେଇଦେଲି, ଆଉ ହଲ୍ଦି ନୁନ୍ ଦେଇକରି ଦାଇଲ୍ ଲଗେଇକରି ଢକନ୍ ଲଗେଇ ଦଉଛେଁ। ଆଉ ସିଝି ଯାଇଛେ ବଢ଼ିଆ ସେ ଦାଇଲ୍। ଆଉ କେତେ ପାଏନ୍ ପଡ଼ିଯାଇଛେ ଦେଖୁନ୍, ଦାଇଲ୍ ପାଏନ୍ ବାହାରି କରି ଅସ୍କଟ୍ ଦିଶୁଛେ ପୁରା। ଆଉ ଇ ଡୁଆଟା ଦେଖୁନ୍ କଲା ହେଇଯାଇଛେ, ସିଗଡ଼ି ଥି ବି ରାନ୍ଧସି ବେଲେ ଏଟା ହେନ୍ତା କଲିଆ ହେଇଯାଇଛେ ଡୁଆ। ସିଗଡ଼ି ଥି ପରଝା ଦେଲେ ହେନ୍ତା ହେଇଯାଏସି ଡୁଆ। ଆଉ ଲେସୁନ୍, ଶୁଖା ମିର୍ଚା, ସୁର୍ଷୋ ଦେଇକରି ଦାଇଲ୍ ପରଝି ଦେଲି। ଆଉ ଏଟା ପଡ଼ି ଯାଇଥିଲା ଦାଇଲ୍ ପାଏନ୍ ବେଲେ ଏଟା ରାନ୍ଧି ସାଇଲି ବେଲେ ସଫା କରିଦଉଛେଁ। ସଫା ନି କଲେ ଶୁଖି କରି ଲଟକି ଯାଏସି, ସାଙ୍ଗେ ସାଙ୍ଗେ ସଫା କରିଦେଲେ ଜଲ୍ଦି ବି ସଫା ହେଇଯାଏସି। ଆଉ ଏନ୍ତା ରଖ୍ବେ ଅସ୍କଟ୍ ବେଲେ ମାଛି ବି ଆଏସନ୍ ରନ୍ଧା ଘରକେ। ଭାତ୍ ବି ହେଇଯାଇଥିଲାନ, ତ ଭାତ୍ ଆନିକରି ଏଟା ଢାଲୁଛେଁ ଭାତ୍। ଏଟା ସିଗଡ଼ି ଉପରେ ରଖିକରି ମୁଇଁ ଭାତ୍ ଢାଲୁଛେଁ। ଯେତେବେଲେ ଯେନେ ସୁବିଧା ହେସି ହେନେ ଢାଲି ଦେସି ଭାତ୍। ଆଉ ଖାଇ ଖୁଆ କରି ତାମାନେ ଡ୍ୟୁଟି ପଲେଇ ଗଲେ। ଆଉ ଇଟା ରାତି ଦୁଇ ଛୁଆ ଟିଉସନ୍ ଯାଇଥିଲେ, ଆସ୍ଲେ ଆଉ ଖାଉଛନ୍ ଭାତ୍। ଆମର୍ ସାନ ବାବୁକେ ଖୁଏଇଦେଲି, ତ ଜହ ନି ଖାଏବା ଜର୍ର ଲାଗି, ଯୁଡ଼େ ନ ଖାଏଲା, ଏଟା ଉଠି ବସ୍ଲା। ତାପରେ ଇଟା ମୁଇଁ ଫେର୍ ଖାଉଛେଁ। ଆଉ ଭଲ୍ ଲାଗୁଥିଲା ଆଲୁ ପୁଟଲ୍ କଷା। ଖାଏଲା ଆଉ ଏଟା ଇଆଡ଼େ ସିଆଡ଼େ ଦୌଡ଼ି ବୁଲୁଛେ ଆମର୍ ବାବୁ। ଆଉ ଖାଇ ପିଇ ସାଇଲି ଆଉ ମୁଇଁ ରାତି ଖୁରି ଗିନା ମାଜି ଦେସି। ତ ଇଟା ମାଜି ଦଉଛେଁ ସବୁ ଖୁରି ଗିନା। ଲେଡ଼ିଜ୍ ମାନକର୍ ଖାଇ ସାଇଲେ ବି ଉସ୍ତାର୍ ନି, ସବୁ କାମ୍ ସାରଲେ ଯେ ଘରର୍ ଶୁଇବାର୍ ଲାଗି ଯିବେ। ଆଉ ଦେଖୁଥିତା ତାର୍ ଉପରେ ସେ ବର୍ତନ ମଜା ଦୁହିଟା ଲଗା ହେଇଛେ, ଗୁଟେ ସାଇଡ୍ ନରମ୍ ବାଲା ଆଉ ଗୁଟେ ସାଇଡ୍ ତାର୍। ନରମ୍ ବାଲାଟା ବି ବଢ଼ିଆ କାମ୍ ଦେବା। ଆଉ ତାର୍ ବାଲାଟା ବି କଢ଼େଇ ଗଞ୍ଜ ମାଜବେ ବେଲେ ତାର୍ ଆଡ଼େ ମାଜବେ, ଆଉ ଏନ୍ତା ଖୁରିଗିନା ମାଜବେ ବେଲେ ନରମ୍ ଆଡ଼େ ମାଜବେ। ଆଉ କାଠେ ମାଜଲେ ଦେଖୁନ୍ କେତେ କଲିଆ। ଗ୍ୟାସ୍ ବଚାବାର୍ ଲାଗି ଯଦି କାଠେ ରାନ୍ଧି ଦେବେ ବେଲେ ରେତି ରେତି ପୁରା ଅଥା ହେଇଯିବେ। ଏଟା ନୂଆ ଗଞ୍ଜଟେ ଏ। ଏଟା ରେତି ରୁତା କରି ଟିକେ ଛଡ଼ଉଛେଁ, ଛୋଟ୍ଟେ ଗଞ୍ଜ ଆସ୍ଲେ ବୁଲେଇ ଆନ୍ଲେ ଘିନ୍ମି କହୁଛେଁ। ହାତ୍ ନୁ କଲିଆ ହେଇଯିବା ରେତି ରେତି ମାଜବ ବେଲେ କାଠେ ରାନ୍ଧଲେ। ବାକି କାଥରଟା ଟେଷ୍ଟ ଲାଗ୍ସି, ବଢ଼ିଆ ଲାଗ୍ସି ଭାତ୍ ତୁନ୍ ଯେନ୍ଟା ପିଠାପଣା ଯେନ୍ଟା ବନାଲେ ବି। ସବୁଥି ମୁଇଁ ରାନ୍ଧସିଁ, କେତେବେଲେ ଗ୍ୟାସ୍ ଥି, ସିଗଡ଼ି ଥି, କାଠେ ବି ରାନ୍ଧସିଁ, ଯେତେବେଲେ ଯେନ୍ତା ସୁବିଧା ହେବା ହେନ୍ତା ରାନ୍ଧସିଁ ମୁଇଁ। ଏଟା ମାଜି ସାଇଲି, ଥରେ ଧୁଇ କରି ଆଉ ଥରେ ଧୁଇ ଦଉଛେଁ। ଆଉ ଏନ୍ତା ମୁଇଁ ତସଲା ଗୁଟେ ରଖିଛେଁ ଜାଲି ବାଲା, ମାଜି ସାଇଲେ ସେଥି ରଖିଦେସି, ପାଏନ୍ଟା ସବୁ ନିଝରି ଯାଏସି। ତ ମୋର୍ ଭିଡିଓ ମାନେ ଦେଖୁନ୍ ସାଙ୍ଗମାନେ, ମୁଇଁ କିଏ, କେନ ରହେସି, କାଣା କରସି ଯେ ଆପଣମାନଙ୍କୁ ସବୁ ବତାମି। ତସଲାର୍ ଉପରେ ଫେର୍ ତସଲାକେ ରଖିଦେମି। ସରିକରି ଖୁରିଗିନା ମଜା ଧୁଆ ସବୁ ସରିଗଲା। ଏଟା ଆମର୍ ଦୁଇ ବାବୁ ଶୁଇଲେନ, ଆଉ ମୁଇଁ ଫେର୍ ଏଛିନି ଶୁଇମି। ତ ମୋର୍ ଚ୍ୟାନେଲ୍କେ ଦେଖୁନ୍ ସାଙ୍ଗମାନେ, ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରୁନ୍, ଆଉ କମେଣ୍ଟ ବି ଲେଖୁନ୍ ମତେ। ତ ଆଜିର୍ ଭିଡିଓ ଇନେ ଏଣ୍ଡ କରୁଛେଁ, ଫେର୍ ଆପଣମାନଙ୍କର ଲାଗି କିଛି ନୂଆ ଭିଡିଓ ନେଇକରି ଆସ୍ମି। Bye bye, good night.